ଜୟ କୋଶଲ, ଜୟ ମା ସମଲେଇ, ସମକୁ ମୋର୍ ଜୁହାର। ସାବିତ୍ରୀ ବ୍ରତ ଲାଗି କପଟା ଘିନବାର ଥିଲା ତ, ବେଲେ ମୁଇଁ ଘିନି ଆନମି କହେଲି, ଆଉ ବାହାରଲି ମୁଇଁ। ଇଟା ଆସିଛେ ପଚଗାଁ ବସ୍ ଷ୍ଟେସନର ନାମୀ ଦାମୀ କପଡ଼ା ଦୁକାନ ବର୍ଷା କ୍ଲଥ ଷ୍ଟୋର ବା ମହାଦେବ କପଡ଼ା ଦୁକାନକେ। ମହାଦେବ କପଡ଼ା ଦୁକାନ କହେଲେ ସଭେ ଜାନସନ୍। ଦୁକାନଟା ମଝି ଛକ୍ ଲାଗିକରି ଅଛେ। ମୁଇଁ ପହଞ୍ଚିଲି ବେଲେ ଫେର୍‌ଟା କପଟା ମାନେ ଉତରେଇଥିଲେ। ବେଲେ ତାହାକୁ ପଚରାଲି, ନୂଆ କପଟା ମାନେ ଆସିଛେ କେ କହେଲି ବେଲେ ହଁ କହେଲେ, ଆଉ କପଟା ମାନେ ଦେଖେଇ ବସିଲେ। ମୁଇଁ କପଟା ମାନେ ଦେଖଲି, ଆଉ 2 ନମ୍ବର କପଟା ଦେଖଲି କି ମତେ ପସନ୍ଦ ଆସି ଆସିଲା, ଆଉ କହେଲି ମୁଇଁ ଟିକେ ପ୍ୟାକ୍ କରିଦିଅ କହେଲି। ଆଉ କେତେ ରେଟ୍ ପଚରାଲି ଯେ ନାଇଁ କହେଲେ, ଆଉ ସିଧା ସେ ପ୍ୟାକ୍ କରିଦେଲେ। ଆଉ ତୁମର ଲାଗି ଏଛକା ପୁରା ଅଫର୍ ଏ କହେଲେ। ତ ସବୁ କପଟା ମାନେ ଦେଖିକରି ମୁଇଁ ସହି ନା ପାରଲି ଆଉ ଭିଡିଓଟା ବନେଇ ବସଲି। ଯେନ୍ କପଟା ଦେଖଲେ ଲୁଭଲୁଭାନି ଦିଶୁଥାଏ। ଇଟା ନେମି ସେଟା ନେମି ବାଗି ଲାଗୁଥାଏ। ତ ଭିଡିଓ ଥି କପଟା ମାନକୁ ଦେଖୁନ୍ ଆଉ ଯାହାକେ ଦରକାର ଉଚିତ ଦାମ ଥି ଆସିକରି ନେବେ। ଆଉ ମୋର୍ ଚ୍ୟାନେଲ କେ ଯେନ୍ ମାନେ ବି ଲାଇକ୍, ସେୟାର ଏଣ୍ଡ ସବସ୍କ୍ରାଇବ ନିହେ କରନ୍, ଲାଇକ୍, ସେୟାର ଏଣ୍ଡ ସବସ୍କ୍ରାଇବ କରିଦେବେ। ତ ଇନ ଆଉ ବି କେତନି ସାମାନ ମାନେ ଅଛେ, ଛୋଟ ଛୁଆ ମାନକର କୁର୍ତ୍ତି ଅଛେ, ବଡ଼ ମାନକର ବି କୁର୍ତ୍ତି ଅଛେ, ଲେଡିଜ, ଜେଣ୍ଟସ ସମକର ଲାଗି ସବୁ ଜିନିଷ ଇନ ମିଲସି। ଆଉ ଇଟା ବହୁତ ବଡ଼ ଦୁକାନ ଏ। ତ ଇ ଦୁକାନ କେ ଯେ ବି ଆଏବେ ସବୁ ସାମାନ ନେଇକରି ଯାଇ ପାରବେ। ତ ଇ ଦୁକାନ କେ ଆସବେ ଆଉ ଇହାଦିକା ସାବିତ୍ରୀ ବ୍ରତ ଲାଗି ଇଟା ଇ କପଟା ଏଛକା ହିଁ ଆସିଛେ, ସବୁ ନୂଆ ଡିଜାଇନ ର କପଟା ମାନେ। ତ ଇନକି ଆଏବେ ଆଉ ନେଇକରି ଯିବେ। ତ ବଢିଆ ଅଫର ଅଛେ ଇହାଦି, ଆଉ ସବୁ କପଟାର ପାଲିସ ଅଛେ, ବଢିଆ କଲର ମାନେ ଅଛେ। ଦେଖି ଦେଖୁନ୍ ଏଥି ଭିଡିଓ ଥି ମୁଇଁ ବନେଇ ଦେଇଛେଁ ଇଟା। ସବୁ ବଢିଆ ଲାଗଲା ମତେ କପଟା ମାନେ, ବେଲେ ଭିଡିଓ କେ ବନାସି କହେଲି ବନେଇଛେଁ। ତ ଇ କପଟା ମାନେ ଦେଖୁନ୍ କେତନି ସୁନ୍ଦର ଅଛେ। ଆଉ ଆଗକେ ଦେଖୁନ୍ ଆଉ କେତନି ସୁନ୍ଦର ସୁନ୍ଦର କପଟା ମାନେ ଦେଖଉଛନ୍। ତ ଯାହାକେ ଯେନ୍ଟା ଭଲ୍ ଲାଗବା ଆସିକରି ସେ ସେଟା ନେଇଯିବେ। ତ ଇ କପଟା ମାନେ ତ ଦେଖୁନ୍ କେତେ ବଢିଆ ପାଲିସ ହେଇକରି ଚକ୍ କରୁଛେ। ମତେ ଇ କପଟାଟା ତ କେତେ ବଢିଆ ଲାଗୁଛେ। ତ ତମକୁ କେନ୍ତା ଲାଗଲା ଯେ ଦେଖବେ ଆଉ ଆସିକରି ନେବେ। ଆଉ ଆଗକେ ଆଉ ବି ଦେଖାବେ ସୁନ୍ଦର ସୁନ୍ଦର କପଟା ମାନେ, ଦେଖୁନ୍ ଆଉ ଭିଡିଓଟା କଣ୍ଟିନ୍ୟୁ କରୁନ୍।